ରସି ଗଲି, ମୁଇଁ ଡୁବି ଗଲି ରେ ମା। କେନ୍ ଗାଁ ନେଇ କେନ୍ ଗାଁ ହେଟା ମାନେ ଆସଲେ, ଆର୍ ମୋର୍ ଫୁଲ୍ ବଗିଚାକେ ଦୁରୁସ୍ ନାଶ କରିଦେଲେ ନେ। ମୋର୍ ମନୁଷ୍ୟ କେଦିନ କେଲଟେ ବାଲ୍ଟି ବାଲ୍ଟି ପେନ୍ ବୋହିକରି ଫୁଲ୍ ଗଛକେ ଯତ୍ନେଇ ଥିଲା। ଆର୍ ଇ ହରିହର ମାନେ ଆସିକରି ଦୁରୁସ୍ ନାଶ କରିଦେଲେ ନେ। ଏ ରଜା, ଏ ରଜା, ମୁଇଁ କେନେ ଯେସି, କାଣା କରସି? ମୁଇଁ ତ ବରବାଦ ହେଇଗଲି ରେ ମା। ଆରେ ସଖୀ ଝରଣା, ସେ ଆଇ ବୁଢ଼ୀ ସହିତ ତୁମେମାନେ କଥା ହଉଥାଅ ଲୋ, ମୁଁ ତୁମମାନଙ୍କୁ ସେ ବୃକ୍ଷ ମୂଳରେ ଅପେକ୍ଷା କରିକି ଅଛି। ଠିକ ଅଛି ଲୋ। ଠିକ ଅଛି। ଆଲୋ ୟାପା। ହଁ। ତମେ ଶୀଘ୍ର ଜଲଦି ଆସିବ ଲୋ। ହଁ ଲୋ। ଜମାରୁ ଡେରି କରିବନି। ନାଇଁ ମ। ହେଲା। ତମର ଆଁଖ୍ ମାନେ ଆଜ୍ଞା ଫୁଟି ଯାଇଛେ, ଲୋକର ଫୁଲ ବଗିଚାକେ ଦେଖି ନି ପାରବାର। କାଣା ହେଲା ଗୋ ଆଇ? ଆର୍ କାଁ ହେଲା ଗୋ ଆଇ ବଲସି? ଇ ବାଟେ ଯେ ମୋର୍ ଫୁଲ ବଗିଚାକେ ଦୁରୁସ୍ ନାଶ କରିଦେଲେ ନା ଆରୁ। ତମନକେ ହୋଟେଲ ନା ବିରି ବରା ନି ମିଲେ, ତମନକେ ସିଙ୍ଗଡ଼ା ନି ମିଲେ, ଗୁଲଗୁଲା ନି ମିଲେ, ପୁରୀ ଖେଇ, ଇଟଲି ଖେଇ, ବାଲେଶ୍ୱର ଖେଇ, କଳାହାଣ୍ଡି ଖେଇ, କାଲୋପଲା ଖେଇ ହାରି ମନେ। ଏ କୁଞ୍ଜର ନାଇଁ। ଓ। ଆମେ ତମର ଫୁଲ ବଗିଚା ବୋଲି କାନେ ଜାନୁ ମା। ଦେଖୁଛ, ଦେଖୁଛ ଗୋ ମା ମାନେ, ଇ ଚିକନି ଭେଣି କେନ୍ତା ଚିକନ ଅଛେ ଯେ ଦେଖୁଛ? ହୟ ରେ ନନୀ, ତୋର କଥା ମୁଇଁ ନି ଜାନେ ବଲୁଛୁ କେଁ? ଯେନ୍ ବୁଡ଼ି ବୁଡ଼ି କର ପାନି ପିଉଛୁ ଯେ ହେଟା କହିଦେମି। ଏ ମା, ଏନ୍ତା ହେଲେ ଶୁନ। ଜାନଲୁ ନ ଗୋ, ଜାନଲୁ ନ, ତୋର କଥା ମୁଇଁ ଜାନଲି ନ। ଚିହ୍ନଲି ନ ଗୋ, ଚିହ୍ନଲି ନ, ତୋତେ ମୁଇଁ ଚିହ୍ନଲି ନ। ଏ ନନୀ, ଆମର କାଲୋପଲାର, ଆମର ଚିନ୍ମୟ ଦାଦାକେ ଡେଲି ଫୋନ କରୁଛୁ, ମୁଇଁ ନି ଜାନେ। ହାଁ? ଏ ମା। ହାଁ? ଏ ଆଇ। ଓ। ଖାଲି ମେସେଜ କରସି ଗୋ। ହଁ, କଥା ହେଲେ କି ମେସେଜ କରଲେ ଗୁଟେ କେନା ରେ ବେଡ଼ି? ମା ସାଥେ। ହଏ, ହଏ, ହଏ। ହେଲେ ଆଇ। ଓ। ତମକେ ମୁଇଁ କଥାଟେ ପଚରିବାର ଅଛେ ଗୋ। ହାଁ? ତମକେ ମୁଇଁ କଥାଟେ ପଚରିବାର ଅଛେ। ଏନ୍ତା ହେଲେ ପଚରା ରେ ନତେନ, ପଚରା। ଏ ଆଇ। ଓ। ଆଜି ତମର ଘରେ କେଁ ଶାଗ ରାନ୍ଧଲା ଗୋ? ଏ ମା, ଆମର ଆଜ୍ଞା ଘର ଘର ସମା ଚାଲିଥିଲା, ଆର୍ କେଁ ଶାଗ ରାନ୍ଧିଥିତୁ ତାରେ ବୁଟା। କହିଦିଅ। ଯେନ୍ଟା ରାନ୍ଧିଥିଲୁ ହେଟା ଶୁନ। ପାହାଡ଼ ଉପରେ ଘର କରିଥିଲି ଧୁକା ଉଡ଼େ ନେଲା। ପାହାଡ଼ ଉପରେ ଘର କରିଥିଲି ଧୁକା ଉଡ଼େ ନେଲା। ଶୁଖୁଆ ଖନା ବନେଇଥିଲି ବୀରେ ଖେଇଦେଲା। ଆର୍ ତମର ଘରେ କେଁ ଶାଗ ହେଇଥିଲା ରେ ନାତେନ? ଏ ଆଇ। ଓ। ଆଜି ଆମର କାଣା ରାନ୍ଧିଥିଲୁ କହିଦେମି। ଏ ମା, କେଁ ଶାଗ ରାନ୍ଧିଥିଲ? ଏ ଆଇ। ଓହୋ। ଆଜି ଆମର ରାନ୍ଧିଥିଲୁ ଗୋ ଆଲୁ ଆରି କରଲା। ଏ ମୋର ମା, ଆଲୁ ଆରୁ କରଲା। ହେଥିର୍ ଲାଗି ତ ମୋର୍ ମୁନୁଷ ପାଉଚ୍ ପି ପି ମରଲା। ଏ ଆଇ। ଓ। ତମେ ତ ବେଶୀ ଦିନ ପରେ ଆମର ଗାଁ ଆସିଛ। ହଏ ରେ ମା, ହଏ। ହେଲେ ତମକୁ ସେ ତମର ମଖରା ଖୋଜୁଥିଲେ। ଆମର ମଖର? ହଏ ଗୋ। ଆମର କାଲୋପଲା ଆସିଛନ୍। ଏ ମା, ଘର ସମା ଘରେ ଜଲ୍ଦି ନେଇଗଲା। ଏନ୍ତା ହେଲେ ଖୋଜି ଦେଖସି ରେ ମା, କେନ୍ ବାଟ ଅଛନ୍ ଯେ। ଯାହ ଗୋ, ଯାହ। ଇ ବସଲାଟା ଆମର ମକର ଭଲିଆ ଜଣା ପଡୁଛନ୍ ତ, ଆରୁ ଟିକେ ଡାକି ଦେଖସି। ଏ ମଖର, ଏ ମୁସାପଲିଆନ ମଖର, ମୁସାପଲିଆନ ମଖର ହୋ। ଏ ମା, ଆଜକାଲ ବନେ ଦିଶୁଛ ମଖର। ସତେ। ଯେ କେତେ ଦିନ ହେଲାନେ ଆମର କାଲୋପଲା ଆସଲାଟା? ଏ ସକାଲେ ତ ଆସଲି। ସକାଲେ ଘର ସମା ଘରେ ହେଲ? ହଏ, ହଏ। ହଏ, ହଏ। ଯେ ତମେ କେନ୍ତା ଅଛ ମକର? ଏ ମକର। ଓହୋ। ମୁଇଁ ପୁରାପୁରି ବନେ ବୁନା ଅଛେ ମା, ତମେ କେନ୍ତା ଅଛ? ଏ ମା, ଆମେ ସୁପର ଫାଇନ ମକର। ସତେ? ଏ ମକର। ହଁ। ମୋରି ମୁଡ଼ର ପଛଆଡ଼େ ଖୁବ୍ ଖଜା ଖଜୁଛେ ହୋ। ଆସ, ଉଖିନ ଉଖନା ଅଛେ ବଲେ ଗୋଟେ ଦୁଇଟା ବେଟି ଦେଲେ ଭଲ୍ ହେତା। ଏନେ ଆସି ଦେଖ। ଏ ମା, କୋଏତେ କୋଏତେ କେଡ଼େ ନି କେଡ଼େ ଢେସେଙ୍ଗ ଗୋଟ ପଲେଇ ଆଏଲା ନା ରେ ମା। ଏ ମକର, ଆସ, ଆସ। ହଁ, ମକର। ବସ। ଯେ ତମେ ଘୁଷା ହେଇଯାଉଛ ମକର? ଛି ମା, ତମର ମୁଡ଼େ ତ କେତନି କେତେ ଉଖି। ଏ ମା, ପୁଚ୍ ପୁଚି ଯାଉଛେ କେଁ? ସୁରକିରା ଭଲିଆ। ଆସ୍ତେ କହ ମକର, ଆମର କାଲୋପଲାର ମା ମାନେ ଜାନଲେ ହେଟା ଉଖିନ ମୁଡ଼ିଆ ନେ ବଲମେ। ଉଖିନ ମୁଡ଼ି କେ ସାର୍ କାଣା କହବେ? ସତରେ ମା, ଯେ ବୁଢ଼ା ବୁଢ଼ୀ ଲୋକ କେ ଅଫେଣ୍ଡ ନି କରବାର କଥା ମକର। ହଁ, ସତ୍ କଥା ତ। ହଏ, ହଏ, ହଏ। ଏ ମକର। ଓ। ତମେ ଯଦି ମୋର ଲାଗି ଗୀତ ପଦେ କହିଦବ ବେଲେ, ମୁଇଁ କାର ଲଗେ ନି କହେ। ହଁ ମକର, ଆମର ଦିନର ଗୀତ ପଦେ ଗେଇଦେମି କେ? ହଏ, ହଏ। ହଁ, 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 ହଁ। ଡାଲ ଖାଇ ରେ, ଡାଲ ଖାଇ ରେ, ଖଡ଼ି ମାରି ଉଦେ ଦଶହରା ଜହ୍ନ। ଖଡ଼ି ମାରି ଉଦେ ଦଶହରା ଜହ୍ନ, କୁଆରୀ ଟୁକେଲ ମାନଙ୍କର ମନ ଉଛନ। ଫୁଲେ ଫୁଲେ ବସେ ପରଜାପତି, ପରଜାପତିର ଭାବ ପିରତି, ଭାବ ପିରତି ନେ ସତେଗା, ଭାବ ପିରତି ନେ ସତେଗା, ଅଛେ କେଁ ରସ, ଅଛେ କେଁ ରସ, ଅଛେ କେଁ ରସ କେ ଡାଲ ଖାଇ ରେ। ଏ ମକର, ମକର, ଏ ମକର, ଇଟା ମଜା ଆସଲା ଘିନି ମକର? ଛି ମା, ତମେ ତ ବେରି ଭିତରି କହୁଛ। ଇଟା ମଜା ନି ଆସି? ନାଇଁ ଆସି। ତାହେଲେ ସୁର ଆର୍ ତାଲ ନେ କହେମି। ହଏ, ହଏ। ହଁ, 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 ହଁ। ସମ୍ବଲପୁରୀ ଗୋଟେ କହେସି, ହଁ? ହଁ, ହଁ। ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ ଗେନି, ଶୁଣି ଦେ ନଖେ ରେ ମା, ଶୁଣି ନଖେ ଦେ, ତମର ରସିଆ ଟନା ଦେଖି, ଚିକନ ଚାକନ ହଳଦୀ ମାଖି, ତମେ ମାରୁଥିସ ଗାଲି, ତମେ ଦଉଥିସ ତାଲି। ଏ ମା ଉଲ୍ଟି ଦେ ରେ ପୁଲ୍ଟି ଦେ, ବାର ତରା ତରା ହଗି ଦେ। ଏ ମା ପ, ପ, ପ। ଏ ମା ପ, ପ, ପ। ନା ସୁର, ନା ତାଲ, ନା ଲୟ, ବୁଆ ଗୋ ମୋର୍ ଗାନା ବାଲା। ତୋର୍ ଗାନା ବାଲା ନାଇଁ ସେ ରେ ଭୂପେଶ, ତୋର୍ ଗାନା ବାଲା ଆଇ ଏ। ଏ ମୋର୍ କାଲୋପଲାର୍ ମା ମାନେ, କାର୍ ଲଗେ ଘୋଡ଼ାକୁ ଅଛେ ବଏଲେ ଖନେ ଦିଅ ନି ଗୋ। 2-3 ଦିନ ନି କରଲା ଯେ ମୋର୍ ଟୁଣ୍ ମୁହୁଁ ପିତା ଲାଗି ଯାଉଛେ ନା। ଆର୍ ଲୋକ୍ କହେସନ୍ ଯେ ଏଟା ସତ୍ ହେ ଗୋ ମା। ଇ ଘୋଡ଼ାକୁ ନି କଲେ ପରେ ଝାଡ଼ା ନି ଖୋଲେ ବଲସନ୍ ଯେ। ଏଟା ଚୁଚା କଥା ଏ, ଲାଗୁଥିଲେ ଆର୍ ନି ଖୋଲବା ତା ନେ ଗୋ। ହଁ, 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 ହଁ। ଏ କଟପଦରିଆ ନାତେନ୍, କଟପଦରିଆ ନାତେନ୍। କୁଆଡ଼େ ଗୋ ଆଇ? ତୋର୍ ନା ପାସରି ଯାଏସି ରେ ମା। ୟା, ୟା, ମୁଇଁ କେନେ ଯେସି ମା? ବେଡ଼ି ଲାଜୁଛେ, ଆଇ ନି ବଲୁ। ଆଇ ତ କଇଲି ରେ ବୁଢ଼ୀ। ଏ ମା, ତୁଇ ବାର ବାର କହେବୁ, ରିପିଟ କରବୁ, ରିପିଟ କରବୁ। ଓଏ ଗୋ। ମୁଇଁ ତୋର୍ ଆଇ। ମୁଇଁ ତୁମର ନାତେନ୍ ମା। ହଏ, ହଏ, ହଏ। ତେ ତୋର୍ ନା କେନା ଏ ରେ ମା? ମୋର୍ ନା? ହଏ। ମୋର୍ ନା ତାରା। ଏଥିର୍ ଲାଗି ଦିନେ ଦେଖେସୁ ପାରା। ଏ ନାତେନ୍। କାଣା ଗୋ? ଆମର୍ ହେବାଟେ ଦେଖି କରକେ ଯେ ମୁଲ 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 ହସୁଛୁ ରେ। ଇ ମା। ହଁ। ଆଇ ଗୋ। ଓ। ଏ ଆଇ। ଓ। ମତେ ଖୁବ୍ ଲାଜ ଲାଗୁଛେ। ଲାଗୁଛେ ମା। ଏ ମା, ତୋର ଆଇକେ ଦିଲ ଖୋଲି କର କହ ରେ ନନି, ଲାଜେ ଲଜା ନି ହ। କେନ୍ଥି ଲାଗି ମୁଲକି ମରା ହସା ମାରୁଛୁ ଯେ କହ। ଏ ଆଇ। ଓ। ମତେ ନା। ହଁ, ହଁ। ଇ ଗାଁର ହନିଆ ମାନେ ଦେଖି ନଉଛନ୍ ମା। ଏ ମା, ଆମର୍ କାଲୋପଦାର ମୋର୍ ଯେତେ ଠେଗୁଆ ଠେଗୁଆ ନାତି ମାନେ ଖନ ଉଦୁର ମତିଆଟେ ନା ରେ ନାତେନ୍। ଛି ରେ। ସୁନ୍ଦରୀ ସୁନ୍ଦରୀ ତା ଦେଖିଲେ ଡୋଗୋ ଡୋଗୋ ଦେଖୁଥିସନ୍ ନା। ଛି ମା। ଯେ ନାତେନ୍ ମାନେ। କାଣା ଗୋ? ତମମାନେ ଗୀତ ପଦେ ଗେଇ ଦେଲେ ମୁଇଁ ଉଷଧି କର ନାଚତି ରେ। ନାଚତେ କା ଗୋ? ଓଏ, 4-5 ଦିନ ନେଇ ନାଚଲାର ଯେ ମୋର୍ ଗୋଡ଼ ହାତ ବି ଦୁଖୁଛେ। ଇ ବୁଢ଼ୀ ବୟସେ ବି ନାଚବା କେ ଗୋ ଆଇ? ଏ ମା, ଆମର୍ ଆଜ୍ଞା ଘରେ ଘର ସମା କରିଛନ୍ ଆର୍ ଆମେ ନି ନାଚମୁ? ଏ ଆଇ। ଓ। ତମକେ କଥା ପଦେ ପଚରାମି ଗୋ। ଏ ମା, ପଚରା ରେ ନାତେନ୍, ପଚରା। ଆଇ ଗୋ। ଓ। ତମର ମେଛା କେନ୍ତା ଫୁଟିଛେ ମା? ଏ ମା, ମୋର୍ ମୁନୁଷ କେ ମୁଇଁ ଖୁବ୍ ଭଲ୍ ପାଉଥିଲି ରେ ନାତେନ୍। ଏଟା ଲାଗି ତୋର ଦାଦି ଇଟା ଉପହାର ଦେଲାଟେ। ମା। ଏ। ହଁ। ଏ ଆଇ। ଓ। ଆମର ଗୀତ ଶୁନବୁ ଗୋ? ହଏ ରେ ମା, ହଏ। ଏ ନାନୀ ଝରା। ଏ ମାଧୁରୀ। ହଁ। ନାନୀ କାମିନୀ ରେ। ଏ ନାନୀ ମାନେ। ହଁ। ଆସ ରେ। ଏ ଆଇ ବୁଢ଼ୀ କେ ଗୀତ ପଦେ ଗାଇ ଦିମୁ ମା। ଏ ଆଇ। ଓ। ଗୀତ ପଦେ ଶୁନବ? ହଏ ରେ ମା, ହଏ। ଇମା ସତେ। ହଁ, ହଁ, ହଁ। ଏ ନାନୀ ତାରା। କାଣା ଗୋ? ଇ ବୁଢ଼ୀ କେ କାଣା କହିମି ରେ? ଏ ନାନୀ। ହଁ। ସେ ନିମାଇ ଟିକେ ଗାଇଦେ ଗୋ। ସତେ? ଓଏ ମା। ଏ ଆଇ, ମନ ଧ୍ୟାନ ଦେଇକରି ଶୁନବ ଗୋ। ହଁ ରେ ମା, ହଁ, ହଁ। तूने क्या कर डाला, मर गई मैं, मिट गई मैं, ओ जी, ओ जी, तेरी दीवानी। ଏ, ଚୁପ୍, ଚୁପ୍, ଚୁପ୍। ଆରେ ସୁର ମିଲା ରେ, ସୁର ମିଲା, ବଦନାମ କରୁଛୁ ରେ ଆଣି। तेरी दीवानी हो गई मैं, ये होठ तेरे, प्यासा दिल मेरा, ये होठ तेरे, प्यासा दिल मेरा, ये माता का धीना धीनी चम चम, ଆମେ ମାଧୁରୀ ନୁନୁ ହେ କମ୍ କମ୍, ଏ ମା ତାରି ନାରୀ ନାରୀ ରମ୍ ପମ୍, ଆମେ ବିପାଶା ନୁନୁ ହେ କମ୍ କମ୍। ଆଖି ମାରି ଫୁଟେଇ ଦେମୁ, ଆଖି ମାରି ଫୁଟେଇ ଦେମୁ, ଆମେ ଆଇଟମ ବମ୍। ये होठ तेरे, प्यासा दिल मेरा, भीगे होठ तेरे, प्यासा दिल मेरा, आया, आया गो। ଏ ମା, ଇ ନନୀ କେ ଦେଖଲା ବେଲୁ ଛିନ୍ ଛିନ୍ ବାଗିର୍ ଲାଗୁଛେ। ଆରେ ଏ ନନୀ, ଆମର କାଲୋପଲା ନେ ତୋର ଚିହ୍ନାର ଜନାର ଲୋକ୍ ବାକ୍ ଅଛନ୍ କେ ରେ ମା? ହଏ ଗୋ। ଏ ମା, କାର ଘରର ଝି ଆରେ ତୁଇ? ଏ ଆଇ। ଓ। ଆଇ ଗୋ। ଓ। ସେ ପିଙ୍କି କେ ଜାନସ ଗୋ? ଏ ମା, ହେତଲ ପରିଆନ ପିଙ୍କି? ହଁ। ହେତାକେ କିନ୍ ନି ଜାନେ ରେ ମା। କେଁ ବଲସ ଗୋ? ହେଟା ତ ମୋର୍ ଢେର୍ ସମଦେନ ଏ। ସତି? ହଏ। ହେଲେ ଏ ଆଇ। ହଁ। ହେଟା ତ ମୋର୍ ନାନୀ ଗୋ। ଏନ୍ତା ହେଲେ ତ ରେ ବେଡ଼ି, ତୁଇ ମୋର୍ ହକ୍ ନାତେନ ଏ ନା। ସତି କେ? ହଁ। ହେଲେ ଏ ଆଇ। ଓ। ତମର ବୁଢ଼ା କାହିଁ ଗଲେ ଗୋ ଦେଖି? ଏଛେ ନାଇଁ ହେବାର ଯେ। ଏ ମୋର ମା, କେ ବଲି, କେ ବଲି କଥା ପଦେ ପଚରେ ଦେଲୁ ରେ ନାତେନ। ହଁ। ତୋର ବୁଢ଼ା ଅଜା ଅଛେ ତା ବଲୁଛୁ। ହଏ। ତୋର ବୁଢ଼ା ଅଜା ତ ଗଲା ନୂଆଖିର ବାସି ଦିନେ କୁକରା ପଟେ ଆନଲା। ହଁ। ପାଉ ଛଅ ସାତଟା ଆନଲା। ହଁ। ପିଲା, ପିଲା ଆର୍ ଝଡ଼ା ବାନ୍ତି ନେ ମରିଗଲା ରେ ନାତେନ। ମା। ତୋର ବୁଢ଼ା ଅଜାର କଥା ସୋର କରିଦେଲେ ମୋର ଛାତି ଭିତରେ ରଚ୍ କରସି। ହଏ ଗୋ। ଏ ବୁଢ଼ା ରଜା, ତମେ ଥିଲ ବଲି କରି ଧନ, ମୋକେ ଲେବ ଶାଗୁନ ଘିନି ଦଉଥିଲ ହାନ୍ତି। ଏ ଯୋଡ଼ି, ତମେ ଥିଲ ବଲି କରି ଧନ, ମୋକେ ଘୋଡ଼ାକୁ ଘିନି ଦଉଥିଲ ହାନ୍ତି। ଏ ଯୋଡ଼ି, ତମର କଥା ସୋର କଲେ ମୋର ଛାତିର ପନର ବିଧି ଯାଏସି ଯୋଡ଼ି। ଏ ଯୋଡ଼ି, ତମେ ବି ମୋକେ ତମର ସଙ୍ଗେ ନିଅନି ଯୋଡ଼ି ଓ। ଏ ଆଇ ଗୋ। ସାବା ଓ। ଏ ଆଇ, ତୁମ ପର ଗୋ, ତୁମ ପର। ସବକର ହେନ୍ତି ମା, ଇ ବୁଢ଼ୀ ବୟସେ ବୁଢ଼ା ମାନେ ଛାଡ଼ି କରି ପଲେସନ୍। ହଏ। ଏ ବୁଢ଼ୀ, ତୋର ସିଙ୍ଗନ ବହୁଛେ ରେ ରାଣୀ। ଖବର ଦେସି ତାରେ ମା। ଏ ନାତେନ ମାନେ। ହଁ। ମୁଇଁ ମସନାରୀ ଗଲେ ମୋର୍ ନାକ୍ ନୁ ସିଙ୍ଗନ ବୋହି ଯାଏସି ନା ରେ ମା। ଛି ରେ ସିଙ୍ଗନି ବୁଢ଼ୀ। ଏ ମା, ହେନ୍ତି ନି ବଲ୍ ରେ ମା। ଆମର୍ କାଲୋପଲାର୍ ମା ମାନେ ଜାନଲେ ହେଟା ସେଣ୍ଟି ବୁଢ଼ୀ ଏ, ସିଙ୍ଗନି ବୁଢ଼ୀ ଏ ବଲବେ। ଆର୍ ନାଇଁ କହେବେ କେଁ? ହଁ। ବୋଇଲେ ଏ ଆଇ, ଓ। ଆର୍ ଇ ବୁଢ଼ୀ ବୟସ ନେ ଆଉ କେତେ ଦିନ ରହେବୁ ତାନି ଗୋ? ସତ୍ କଥା ଏ ରେ ମା। ହଁ। ଇ ବୁଢ଼ୀ ବୟସ ନେ ଯାର୍ ବୁଢ଼ା ମରି ଯାଏସି ନି କେଁ, ତାର୍ ଯେନ୍ ଦୁଃଖ କଷ୍ଟ ଗୋଲଗୋଲା ନି କହନେ ରେ ମା। ହେଲେ ଏ ଆଇ, ଓ। କଥାଟେ କହେମି? ଏ ମା, କହି ଦେଖନି ରେ। ମୋର୍ କଥା ନେ ତୁଇ ଚଲବୁ ବେଲେ ହେ କରିଥିବୁ ଗୋ। ଏନ୍ତା ହେଲେ ଜଲଦି ଜଲଦି କହ ରେ ମା। ଏ ଆଇ। ଓ। ମୁନୁଷ ଗୋଟେ କର ଗୋ। ଏ ମା, ମୁନୁଷ। ତେ ଆମର୍ କାଲୋପଲା ନେ ମୁନୁଷ ମିଲବା କେଁ? ଏ ମା, କେ ମୁନୁଷ କରବନି ହୋ? ଏ ମା, ଆମେ ସିଂହ ମୁନୁଷ କରମୁ ମା। ସିଂହ ମୁନୁଷ? ହଏ ହେ। ଏ ଆଇ। ହଁ। ନାଗ ମୁନୁଷ କରନି ଗୋ। ଏ ବୁଆ, କେଡ଼େ ବେଲେ ଚାବି ଚବା ଦେଲେ ପଟ ନୁ ଯିମି। ତମେ ନାଗିନ ତ ହେବ ନା। ଆହା, ଆହା। ତେ ଆମର୍ କାଲୋପଲା ନେ ମୁନୁଷ ମିଲବା କେଁ? ଏ ମା, ଗଦା ଗଦା। ଏ ମା, ଖୋଜି ଦେଖସି, ହେଁ? ହଁ, ହଁ। ଉଚ୍ଚା ବିଲ୍ଡିଂ ଗୋଟେ ବନେଇଛତ, ଆର୍ ସାଲି ବଲି ଦୁଇଟା ରଖିଛତ। ଆମର୍ ପ୍ରମୋଦ ଆଜ୍ଞା। ନାଇଁ, ନାଇଁ, ଦୁଇଟା ଅଛେ ନ ଅଲରେଡି। ଆମର୍ ଡାକେ ସିଂ ଆଜ୍ଞା ସଙ୍ଗେ ମୋର୍ ଯୋଡ଼ି ଫିଟ୍ ଜମବା। ଏ ମା। ହଁ। ଆଜ୍ଞା ମୋକେ 4 ବଜେ ସ୍କୁଲର ପଛଆଡ଼େ ଭେଟବୁ ବୋଲିଥିଲେ। ଇ ମା। ଇ ବାଟେ ତ 3:59 ହେଇଗଲା ନେ। ହଏ। ମୁଇଁ ଜଲଦି ଯାଏସି ତାରେ ମା। ନାଇଲେ ଆର୍ କାକାକେ ପଠେଇ ଦେଲେ ମୋର୍ ଭୋଗ ସରି ଯିବା ନା। ହଏ ଗୋ। ଜଲଦି ଯାଏସି ରେ ମା। ଯାଅ। ତେ ଶୁନ ତ। ହଁ। ଇଟା ମୋର୍ ସ୍ୱର୍ଣ୍ଣ ଚମ୍ପା ଫୁଲ ବଗିଚା ଏ। ହଁ। ଇଟାର ବାସନେ କଲିଆ କଲିଆ ଭମରା କିରା ମାନେ ଆଏସି। ହଁ। ଦେଖି ଚାହିଁ ଟୋଲବ, ଆର୍ ଯାର୍ ଘରକେ ସେ ପଲାବ। ହଁ ଗୋ। ମୁଇଁ ଆସୁଛେ, ହେ? ଯା ଗୋ ଯା। ବାଏ। ଟାଟା। C U. Double two.